Here I come. ମାରଲା ହୋ ପାର୍ଟନର, ଆଏ ଲୋକ ଭାଗିଛେ। ଆମର ପାର୍ଟନର ଉଲ୍ଟିଆ ଜମ୍ପ ମାରବେ ପରେ ବ୍ୟାକ୍ ଫ୍ଲିପ୍, ଦେଖ ପୁରା। ଓ ଦୋସ୍ତ, ହେଲା ହୋ। ପୁରା ଖେଲ ନା ପୁରା। भैया, खेल के कैसा लगा? अरे, बहुत अच्छा लगा। मूड खराब। बहुत अच्छा लगा ना? पहली बार या तुम्हारा दूसरा बार ये? क्या? ତ ଗାଇସ୍, ଇଟା ହଉଛେ ଚର୍ଚ୍ଚ ଗେଟ୍, ଦେଖୁଛ ପୁରା। ପହଲା ଟାଇମ୍ ୟାର, ବହୁତ ଖୁସ୍ ଲାଗୁଛେ। ଇଟା ଦେଖବାର୍ ଡ୍ରିମ୍ ଥିଲା, ହେଲେ କାଁ କରବ, ଦେଖି ନି ପାରତି। ଆଜି ପୁରା ଡ୍ରିମ୍ଟା କମ୍ପ୍ଲିଟ୍ ହେଇଯାଇଛେ ଦେଖବାର୍ଟା। ଇଟା ଆମର ଓପନର୍ ଆଜ୍ଞା। ତ ରେଡି ତ? ଦୁର୍କୁଟା କୁଟ ନାଇଁ ହେଲା। ତ ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ ସଭେ? ତ ଉମିଦ କରୁଛେଁ ପୁରା ଭଲ୍ ଥିବ, ତଗଡ଼ା ଥିବ, ଆର୍ ମୁଇଁ ବି ଭଲ୍ ଅଛେଁ। ତ ୱେଲକମ୍ କରୁଛେଁ ଆର୍ ଗୁଟେ ମୋର୍ ନୂଆ ଭ୍ଲଗ୍ ଭିଡ଼ିଓରେ। ତ ଏଚିନ୍କା ଅଛେଁ ମୁଇଁ ଇଟା ମୁମ୍ବାଇରେ, ଦେଖି ପାରୁଛନ୍ ପୁରା। ତ ଇଟା ହଉଛେ ଭାଇ ଚର୍ଚ୍ଚ ଗେଟ୍। ତ ଇନକେ ଆମେ କ୍ରିକେଟ୍ ଖେଲବାର୍ ଲାଗି ଆସିଛୁଁ। ତ ମୁଇଁ ମୁମ୍ବାଇ କାଏଁଥିର୍ ଲାଗି ଆଇଛେଁ, କାଣା କରବାର୍ ଲାଗି ଆସିଛେଁ, ତ ଆର୍ ଗୁଟେ ନୂଆ ଭ୍ଲଗ୍ ଭିଡ଼ିଓ ଆନମି, ସେନ ସବୁ ବତାମି ଆପଣକେ। ତ ଦେଖୁଛ ପୁରା ସବୁ ଆମର୍ ଦୋସ୍ତ ମାନେ ପଛଆଡ଼େ ଅଛନ୍ ଇଟା। ତ ଆଜି ହଉଛେ ଦିୱାଲୀ ଛୁଟି, ସେଥିର୍ ଲାଗି ଏକା ଆମେ କ୍ରିକେଟ୍ ଖେଲବାର୍ ଲାଗି ବାହାରିଛୁଁ। ଦେଖୁଛ ପୁରା ମାହୋଲ ତ ଏନ୍ତା ଅଛେ ୟାର। ଇଟା ବଡ଼ ଗ୍ରାଉଣ୍ଡଟେ ଚର୍ଚ୍ଚ ଗେଟ୍ର, ଦେଖୁଛ ପୁରା। ତ ଲାଗି ରହ, ମୁଇଁ ପୁରା ଫୁଲ୍ ଅପଡେଟ୍ ଦଉଛେ ଆପଣକେ, କେନ୍ତା ଖେଲମୁ, କେନ୍ ମାନକର୍ ସାଙ୍ଗେ ଖେଲମୁ, ସବୁ ଦେଖାମା ପୁରା। ତ ଆମର୍ ଦୋସ୍ତ ମାନେ ସିଆଡ଼େ ଅଛନ୍, ଦେଖୁଛ ପ୍ରାକ୍ଟିସ୍ ଚାଲିଛେ ଇଟା। ପ୍ରାକ୍ଟିସ୍ ଚାଲିଛେ। ତ କେନ୍ ମାନକର୍ ସାଙ୍ଗେ ଖେଲମୁ, ଇଟା ମୁଇଁ ଆଗକେ ବତାମି। ତ ଚାଲ ଲାଗି ରହ, ସବୁ ପୁରା ଅଲ୍ ଅପଡେଟ୍ ଦଉଛେ ଆପଣକେ। ତ ଗାଇସ୍, ଖାସ୍ କରି ମୋର୍ ଦୋସ୍ତ ଇଟା ଦେଖୁଛ ପୁରା, ଆମର୍ ଇ କ୍ୟାପ୍ଟେନ୍। ତ ସିଆଡ଼େ ଆମର୍ ଓପନର୍ ବ୍ୟାଟ୍ସମ୍ୟାନ୍ ଇଟା ଦେଖୁଛ ପୁରା। ତ ଦିଲ୍ ନୁ ଟିକେ ସପୋର୍ଟ କରବ ଭାଇ, ତମର ଆଶୀର୍ବାଦ ନୁ ଆର୍ ଆଗକେ ଟିକେ ବି ଯାଇ ପାରମୁ। ହଁ, ହେତ୍କି ଖାଲି, ଆର୍ କିଛି ଆପଣଙ୍କର କିଛି ଦରକାର ନାଇଁ, ହେତ୍କି ଖାଲି ଦରକାର ଆମକୁ। ମୋର୍ ଦୋସ୍ତ ବହୁତ ମେହନତ କରି କରି ଆଗକେ ବହୁତ ଏତେ ଦୂରୁ ଆଇଛନ୍, ଓଡ଼ିଶା ନୁ ମୁମ୍ବାଇ ତକ୍ ଆଇଛନ୍ ମେହନତ କରି। ଫେର୍ ବି ତାକର ଭିଡ଼ିଓକେ ଟିକେ ତମେ ସେୟାର କମେଣ୍ଟ କରି କରି ଭାଇକେ ଟିକେ ଆଗକେ ବଢ଼େଇ ଦିଅ ଦୋସ୍ତ। ତ ଆମର୍ ପ୍ରାକ୍ଟିସଟା ଚାଲିଛେ ଇଆଡ଼େ ଖେଲବାର୍ ଲାଗି, ଦେଖୁଛ ପୁରା। ତ ଇଟା ବହୁତ ବଡ଼ ଗ୍ରାଉଣ୍ଡଟେ ୟାର, ଦେଖୁଛ ପୁରା ଖତରା ଅଛେ ଗ୍ରାଉଣ୍ଡ। ତ ଇଟା ହଉଛେ ଚର୍ଚ୍ଚ ଗେଟ୍। ବେଶୀ କରି ଇ ଗେଟ୍ଟା ପୁରା ବହୁତ ଫେମସ୍ ୟାର, ଦେଖୁଛ। ଫାର୍ଷ୍ଟ ଟାଇମ୍ ୟାର, ଫାର୍ଷ୍ଟ ଟାଇମ୍, ବହୁତ ଖୁସ୍ ଲାଗୁଛେ। ତ ଗାଇସ୍, ଇଟା ହଉଛେ ଚର୍ଚ୍ଚ ଗେଟ୍, ଦେଖୁଛ ପୁରା। ପହଲା ଟାଇମ୍ ୟାର, ବହୁତ ଖୁସ୍ ଲାଗୁଛେ। ଇଟା ଦେଖବାର୍ ଡ୍ରିମ୍ ଥିଲା, ହେଲେ କାଁ କରବ, ଦେଖି ନି ପାରତି। ଆଜି ପୁରା ଡ୍ରିମ୍ଟା କମ୍ପ୍ଲିଟ୍ ହେଇଯାଇଛେ ଦେଖବାର୍ଟା। ତ ଇ ସାମନାରେ ପୁରା ଗ୍ରାଉଣ୍ଡଟା ଏତେ ବଡ଼ଟା ଦେଖୁଛ ପୁରା, ବହୁତ ବଡ଼ ଅଛେ। ଆର୍ ହର୍ ଟାଇମ୍ ଇନ ପ୍ରାକ୍ଟିସ୍ ୟା ମ୍ୟାଚ୍ ମନ୍ ସବୁବେଲେ ଚାଲିଥିସି ନା ପୁରା। ଚର୍ଚ୍ଚ ଗେଟ୍ର ଗ୍ରାଉଣ୍ଡ ଇଟା। ଇଟା ଆମର୍ ଟିମ୍ ବାଲେ ୱେଟ୍ କରିଛନ୍, ଆର୍ ଗୁଟେ ଟିମ୍କେ, ହେଲେ ନାଇଁ ଆସବାର୍ ତାଲ୍ ସେମାନେ। ପ୍ରାକ୍ଟିସ୍ ବି ଚାଲିଛେ ଇଆଡ଼େ ଆରୁ। ହାଇ ଗାଇସ୍, କହ କିଛି କିଛି। ଇଟା ଆମର୍ ଓପନର୍। ଆମର୍ ଦ୍ୱାରା। ଆର୍ କ୍ୟାପ୍ଟେନ୍ ଆଜ୍ଞା ବସିଛନ୍ ପୁରା। ଖୋ ଖୋ ଦିଆ। ଆର୍ ଗୁଟେ ଆମର୍ ଓପନର୍ ଆଜ୍ଞା କେଁ ଗଲେ। ତ ଗାଇସ୍, ଯେନ୍ ମାନକର୍ ସାଙ୍ଗେ ଖେଲବାର୍ ଥିଲା, ତ ସେମାନେ ବି ପହଞ୍ଚି ଗଲେ। ଦେଖୁଛ ଇଆଡ଼େ ସବୁ ଏକଠା ହେଇଗଲେ, ଏବେ ଖାଲି ଖେଲବାର୍ ବାକି ଅଛେ। ତ ଓଡ଼ିଶା ଆଉ ୱେଷ୍ଟ ବେଙ୍ଗାଲର ସାଙ୍ଗେ ଲଢ଼େଇ ହେବା, ଦେଖୁଛ, ଓଡ଼ିଶା ଭର୍ସେସ୍ ୱେଷ୍ଟ ବେଙ୍ଗାଲ। ତ ଏବେ ଷ୍ଟାର୍ଟ ହେବା ଆମର୍ ମ୍ୟାଚ୍ଟା। ତ ସବୁ ଆସିଗଲେ ନା, ତ ଆମେ ଇ ୱେଷ୍ଟ ବେଙ୍ଗାଲର ଲୋକମାନକେ ଖାଲି ୱେଟିଂ କରିଥିଲୁ, ସେମାନେ ବି ପହଞ୍ଚି ଗଲେ ଫାଇନାଲି। ତ ଏବେ ଟସ୍ ବି ଷ୍ଟାର୍ଟ ହେବା କରବାରଟା। ତ ସବୁ ଅପଡେଟ୍ ଦଉଛେ ଆପଣକେ, ପୁରା ଲାଗି ରହ, ପୁରା ଏଣ୍ଡ ତକ୍ ଦେଖାମି କାଣା ହଉଛି କେନ୍ତା। ତ ଚାଲ। ବେଟି, ଟସ୍ ବି ହେଇଗଲା। ତ କ୍ୟାପ୍ଟେନ୍ ଏ ପଚରାମା, କାଣା ବ୍ୟାଟିଂ ହେଲା ୟା ଫିଲ୍ଡିଂ? ଆମେ ତ ଟସ୍ ନେ ହାରି ଯାଇଛୁ। ତ ଫିଲ୍ଡିଂ ହିଁ କରମୁ। ହଁ। ନିଷ୍ପତ୍ତି ଆମେ ମାଗୁଛୁ ବ୍ୟାଟିଂ କରବାର୍ ଲାଗି। ସେମାନେ ମାନେ ତାଙ୍କର ଯେନ୍ଟା କିଛି ନାଇଁ କହବାର୍, ବ୍ୟାଟିଂ କରବେ କି ଫିଲ୍ଡିଂ କରବେ, ଲେକିନ୍ ସେ ଲୋକ୍ ଆମର ଟସ୍ ଜିତିଛନ୍। ହଁ, ସେମାନେ ଟସ୍ ଜିତି ଯାଇଛନ୍ ୱେଷ୍ଟ ବେଙ୍ଗଲ ବାଲେ। ତ ସେମାନେ ବ୍ୟାଟିଂ କରବେ ୟା ଫିଲ୍ଡିଂ କରବେ, ଆମକେ ନାଇଁ କହବାର୍ ତାଲ୍। ସେମାନଙ୍କର ହିଁ ତାକର ଆପତ୍ତି ନାଇଁ ଆମର ବଲବାରଟା। ତ ଚାଲ, ଲାଗି ରହ। ତ ଦୁଇ ପଦ କଥା ଆମ ୱେଷ୍ଟ ବେଙ୍ଗଲର ଲୋକର ସାଙ୍ଗେ ବି ଚାଲ। ଦେଖୁଛ, ଆମର ଏଟା ଓପନର ନାଇଁ କେଁ? ହଁ, ଓପନର ପୁରା ବହୁତ ଖୁସି ନେ ଅଛନ୍ ପୁରା। ବହୁତ ଖୁସି ପାର୍ଟନର ମାନେ। ସପୋର୍ଟ କରବ। ହଁ। ଆରେ ମୋର ଆଡ଼ୁ ବି ପୁରା ଆଗରୁ ଆଡଭାନ୍ସ ଯେ ପୁରା ଫୁଲ୍ ସେଞ୍ଚୁରୀ ମାରବ, ହେଲା। Thank you. ହଁ। ତ ଗାଇସ୍, ଆମର୍ କ୍ରିକେଟ ମ୍ୟାଚଟା ଷ୍ଟାର୍ଟ ହେଇଗଲା, ୱେଷ୍ଟ ବେଙ୍ଗଲ ଭର୍ସେସ୍ ଓଡ଼ିଶା। ତ ଦେଖୁଛନ୍, ଇଆଡ଼େ କଥାବାର୍ତ୍ତା ହଉଛନ୍। ତ କାଣା ହେଲା କି ଭାଇ, ଏତେ ଲେଟ୍ ହେଇଗଲା କି? ଆମର୍ ଓଡ଼ିଶାର ଲୋକ୍ ତ ବହୁତ ଜାଗାରେ ଅଛନ୍, ତ ଆମେ ଡାକିଥିଲୁ ସେମାନକେ କି ଖେଲମା ବୋଲି, ବୋଇଲେ ଆମର୍ ଆଡ଼ୁ ଖେଲବ ବୋଲିକରି। ତ ଆମରଟା ଗୋଟେ କମ୍ପାନୀ, ସେ ୱେଷ୍ଟ ବେଙ୍ଗଲ ଆଉ ଓଡ଼ିଶାର ଗୋଟେ ଜାଗାରେ ରହିସୁଁ, ତ ସେନେ କଥାବାର୍ତ୍ତା ହେଇଥିଲୁ। ଆର୍ ଆମେ ଡାକିଥିଲୁ ଆମର୍ ଯେନ୍ ସାଙ୍ଗସାଥି ମାନେ ଅଛନ୍, ତ ସେମାନକେ ଡାକିଥିଲୁ ଯେ ଇମାନକେ ତ ଆମେ ଚିହ୍ନବାର୍ ନାଇଁ, କାଁ ଯେ ଆମେ ଖେଲାମୁ, ଆମେ ଯଦି ତମେ ଖେଲାବ ଇମାନକେ ବୋଇଲେ ଆମେ ନାଇଁ ଖେଲୁ ବୋଲି ସେନ ଆର୍ଗୁମେଣ୍ଟ ଚାଲିଥିଲା। ତ ଏବେ ଆର୍ଗୁମେଣ୍ଟଟା କ୍ଲିୟର ହେଇଯାଇଛେ, ଖେଲାମୁ କାକେ କାକେ ନାଇଁ ବୋଲିକରି। ତ ଚାଲ, ପୁରା ଅଲ୍ ଅପଡେଟ୍ ଦଉଛେ ଆପଣକେ, ସବୁ ଦେଖଉଛେଁ, ଲାଗି ରହ ମୋର୍ ବ୍ଲଗ୍ରେ। ଦେଖୁଛ ଚର୍ଚ୍ଚ ଗେଟ୍। ତ ମୋର୍ ପହେଲା ଟାଇମ୍ ଏକା, ଆଗରୁ କହିଥିଲି, ବହୁତ ଖୁସ୍ ଲାଗୁଛେ ୟାର। ତ ଗ୍ରାଉଣ୍ଡ ବି ବହୁତ ବଡ଼ ଅଛେ, ଦେଖୁଛ। ଆର୍ ସେଆଡ଼େ ଯାହା ଲାଗୁଛେ ଟେଷ୍ଟ ମ୍ୟାଚ୍ ଏନ୍ତା ଲାଗୁଛେ, ସବୁ ପୁରା ହ୍ୱାଇଟ୍ ହ୍ୱାଇଟ୍ ପିନ୍ଧିଛନ୍। ତ ଟେଷ୍ଟ ମ୍ୟାଚ୍ ନାଇଁ ଖେଲବା, ଏନ୍ତା ପ୍ରାକ୍ଟିସିଆ ମ୍ୟାଚ୍ ଚାଲିଛେ, ଲେକିନ୍ ଦେଖୁଛ ପୁରା। ତ ପୁରା ଫୁଲ୍ ଅପଡେଟ୍ ଦଉଛେ, ଲାଗି ରହ ଆଗେ ଆଗେ। ଚାଲ, ଆମର ପାର୍ଟନର ଉଲ୍ଟିଆ ଜବ୍ ମାରବେ ପରେ। अभी मजा आएगा ना भिड़ू। ବ୍ୟାକ୍ ଫ୍ଲିପ୍ ଦେଖ ପୁରା। ଓ ଦୋସ୍ତ, ହେଲା ହୋ। ପୁରା ଖେଲ୍ ନା ପୁରା। ତ ଆମର୍ ଫିଲ୍ଡିଂ ହେଇଯାଇଛେ ଏଇଟା। ତ ଆମେ ଫିଲ୍ଡିଂ ନେଇଛୁଁ ଆରୁ ସେମାନେ ଟସ୍ ଜିତଲେ ହେନ୍ତା ବି। ତ ସେମାନେ ବ୍ୟାଟିଂରେ, କାଣା କହିମି ଆରୁ, ବ୍ୟାଟିଂ ନେଇଛନ୍ ସେମାନେ, ଆମେ ଫିଲ୍ଡିଂ ନେଇଛୁଁ। ଓପନର ଆଜ୍ଞା। ହଁ, ଇଟା ଗୋଟେ ଆମର ଓପନର ଆଜ୍ଞା, ଖୁବ୍ ବେଲୁନୁ ଦେଖିଥି, ଲାଜେ ଲାଜେ ହଉଛନ୍ ହୋ। ओह यार, यार ये कितनी औसम है यार। ଦୁର୍ଗୁଟା ମାରବ ନା ହେଲା। ଆରାମ ସେ ଖେଲ। ସବୁ ପୁରା କୁଲ୍ ମାଇଣ୍ଡ ନେ ହେଲା। କୁଲ୍ ମାଇଣ୍ଡ ନେ ଖେଲବା। ଠିକ୍ ଅଛି। ହାରୁ ୟା ଜିତୁ କୁଲ୍ ମାଇଣ୍ଡ ନେ ପୁରା ଖେଲମା। ଚଲ। ସବୁ ଲୋକ୍ ଖେଲ୍ ଭାଇ, ଇଟା ଆମର ମାନେ ଖେଲ୍, ଗୁଟେ ଲୋକ୍ ଖେଲ୍ ନାଇଁ ସେ ଇଟା। ସବୁ ଲୋକ୍ ଖେଲ୍ ଦେଖ। ଯେନ୍ତା ବି ହଉ, ଜାଣା ବି ହଉ, ସବୁ ସମାନ ଖେଲମା। ଚାଲ, ଜୟ ମାଣିକେଶ୍ୱରୀ କି ଜୟ। ଜୟ ସମଲେଶ୍ୱରୀ କି ଜୟ। ଓଡ଼ିଶାର ଦେବୀ ଦେବତା କି ଜୟ। ଚାଲ। ହେଲା ନା? ହେଲା ନା, ହେଲା ନା। ଚାଲ, ଫିଲ୍ଡିଂ କର। ଚାଲ, କେତେଟା ହେଇଛେ ଦେଖ। ପ୍ରାର୍ଥନା ବି ସରିଗଲା। ଏବେ ଖେଲବାଟା ଷ୍ଟାର୍ଟ କର୍ମା। ଆର୍ ଲାଗି ରହ, ମୁଇଁ ବି ଗାୟ ଫୋନ୍ ଗୋଟେ ଧରିଦେସି। ଆମର ଫିଲ୍ଡିଂ ତ ହେଇଛେ ନା, ଆମର ଫିଲ୍ଡିଂ ହେଇଛେ। ତ ଚାଲ, ଲାଗି ରହ, ଦେଖୁଛେ ପୁରା। ତ ଭାଇମାନେ, ଆମେ ଫିଲ୍ଡିଂରେ କଥାବାର୍ତ୍ତା ହେଇଥିଲୁ ଆର୍ ଆମକେ ତମେ ବ୍ୟାଟିଂ କର ବୋଲି ନିଷ୍ପତ୍ତି ଦେଲେ ୱେଷ୍ଟ ବେଙ୍ଗଲର ଭାଇମାନେ, ଦେଖୁଛ। ତ ଏବେ ସେମାନେ ଫିଲ୍ଡିଂ କରବେ ଆର୍ ଆମେ ବ୍ୟାଟିଂ କରମୁ। ଫିଲ୍ଡିଂ କରବାରେ ଲାଗିଥିଲୁ ନା, ଆରୁ ସେମାନେ ଆର୍ ଥରେ କହିଲେ କି ବ୍ୟାଟିଂ ନିଅ ବୋଲି କରି। ତ ଚାଲ, ଆମେ ବ୍ୟାଟିଂ କର୍ମା ଏବେ, ଦେଖୁଛେଁ କେତେ ରନ୍ କର୍ମୁ, କାଣା ହେବା। ଚାଲ, ଆଗକେ ଦେଖୁଛେଁ ପୁରା। ନାଇଁ ବନା ଥାଉ, ବ୍ୟାଟିଂ ଯା। ଆମର ଓପନର ଆଜ୍ଞା ରେଡି ହେଇଗଲେ, ଆର୍ ସିଆଡ଼େ କିଏ ଯିବେ ମୁଇଁ କହି ନି ପାରେ। ଇଟା ଆମର ଓପନର ଆଜ୍ଞା। ତ ରେଡି ତ? ଦୁର୍କୁଟା କୁଟ ନାଇଁ ହେଲା। ତ ସେମାନେ ବି ଫିଲ୍ଡିଂରେ ରେଡି ହେଇଗଲେ, ସବୁ ଲାଗିଗଲେ ବାଉଣ୍ଡ୍ରିରେ। ଦେଖୁଛ, ଆମର ପିଲା ବି ଗଲେ ବ୍ୟାଟିଂ କରି। ଏମ୍ପାୟାର ଗୋଟେ ଦରକାର। ଏମ୍ପାୟାର ଗୋଟେ ଯୋଉ କିଏ ଯେ? ପହେଲା ବଲରେ ପହେଲା ଛକା ମାରିଦେଲେ, ଦେଖୁଛ। ଆରାମ ସେ ମାର, ହଁ। ଆରାମ ସେ, କୁଲ ମାଇଣ୍ଡ ପୁରା। ଚୌକା ଦେଖ, ମାର। ୱାଇଡ ବଲ୍। ଏ ରନ୍ ହିସାବ କର। ଏକ ବଲେ 7 ରନ୍ ହେଇଗଲା। ଆର୍ ଗୋଟେ ଛକା ଭାଇ। ଦୁଇ ବଲରେ ଦୁଇଟା ଛକା ପୁରା। ବହୁତ ବହୁତ ବଢ଼ିଆ। ଏନ୍ତା ଏନ୍ତା ଆର୍ ମାର ହେଲା। ଛଅ ବଲେ ଛଅଟା ଛକା ଯିବାର ଅଛି। ଆର୍ ଚାରଟା ବଲ୍ ବାକି ଅଛି, କେନ୍ତା କରବେ ଦେଖୁଁ। ଓ, ଆର୍ ଗୋଟେ ଗଲା ପୁରା। ଆର୍ ଗୋଟେ ଛକା, ତିନ୍ ବଲେ ତିନଟା ଛଅ ମାରୁଛ ଆଡ଼େ। ପୁରା ଖେଲ ନାଇଁ ହେଲା। କେଡ଼ାଇ ଜେହେର ପୁରା। ଆର୍ ତିନ୍ ବଲ୍ ଏନ୍ତା ଯାଉ। ଆମର୍ ଦୋସ୍ତ ଖତରା ମାରୁଛନ୍ ପୁରା। ଆର୍ ତିନ୍ ବଲ୍ ଅଛି, କାଣା କରବେ ଦେଖୁଁ। ତ ଇ ବଲ୍ ତ କିଛି ନାଇଁ ହେଇ। ଚୌକା ଯିବାର ଥିଲା, ହେଲେ ନାଇଁ ଯାଇପାରି। ଚାଲ ଛାଡ଼, କିଛି କଥା ନାଇଁ। ଆର୍ ଦୁଇଟା ବଲ୍ ଅଛି। ଆର୍ ଗୋଟେ ଛଅ ପୁରା। ଓ ଭାଇ, କାଣା ମାରୁଛ ଆଡ଼େ? ଚାରଟା ଛଅ ହେଇଗଲା ନା ପାଞ୍ଚ ବଲ୍ ନେ। ତ ଏକ ଓଭରରେ 25 ରନ୍ ହେଇଯାଇଛେ ଆମରଟା। ଆର୍ ଗୋଟେ ଦୋସ୍ତ କାଣା କରବେ ଦେଖୁଁ ଟିକେ। ଆର୍ ଗୋଟେ ବଲ୍, ଗୋଟେ ବଲ୍ ତ ଯାଇ ସାରଲା, ଆର୍ ଗୋଟେ ବଲ୍ କାଣା କରବେ ଦେଖୁଁ। ଯାଇଛେ ତଲେ ତଲେ। ତ ଇଟା ଫୋର୍ ହେଇଯାଇଛେ। ବାଜୁ ଛକା ଗୋଟେ। ଇ ବଲଟା ଡଟ୍ ହେଇଯାଇଛେ ଆରୁ। ଯେନ୍ ହିସାବେ ମାରୁଛନ୍ ଆମର୍ ହେମନ୍ତ ଦୋସ୍ତ, କହେଲେ ନାଇଁ ସରେ ପୁରା। ହର୍ ବଲରେ ଗୋଟେ ଗୋଟେ ଛକା ଯିବାରଟା ବାଧ୍ୟ ନେ ପୁରା। ବଲ୍ ବି ନାଇଁ ହୁଆ କାଁ? ଇଟା ଡଟ୍ ବଲ୍ ବୋଧେ, ଇଟା ଛକା ଯାଇଥିଲା ପଛଆଡ଼େ। ତ ଇଆଡ଼େ ପୁରା ରାସ୍ତା ଅଛେ, ଇଆଡ଼େ ସବୁବେଲେ ବଲ୍ ଯାଉଛେ ପୁରା। ଗାଡ଼ି ମନ ବି ଆସୁଛେ, କାଣା କହେବ? ତ ଗାଇସ୍, ଆମେ ଏବେ ବ୍ୟାଟିଂ କରି ସାରଲୁ ଆରୁ ଆମର୍ ରନ୍ ହେଇଛେ 82, ତ 83 କଲେ ୱିନ୍ ହେବେ ସେମାନେ। ତ ଏବେ ଆମେ ଫିଲ୍ଡିଂ କର୍ମା। ଦେଖୁଛ। ଫିଲ୍ଡିଂ କର, ଫିଲ୍ଡିଂ କର। କାଣା କହେମି ଆରୁ, ଓଭର ଥିଲା 6 ଆଉ ଆମେ 82 ରନ୍ କଲୁ। ତ ଏବେ ଫିଲ୍ଡିଂ କରବାର ଦେଖାମି ଚାଲ। ମୁଇଁ ବି ଫିଲ୍ଡିଂ କରମି, ତ ଅଲଗା ଲୋକ୍ ଗୋଟେ ଫୋନ୍ ଧରାବାର ପଡ଼ବା। ଚାଲ, ଲାଗି ରହ ପୁରା, ଦେଖୁଛ। ଓ! ତ ଗାଇସ୍, ଫାଇନାଲି ଆମେ ଇ ମ୍ୟାଚଟା ଜିତି ଯାଇଛୁଁ, ତ ବହୁତ ଖୁସ ଲାଗୁଛେ ୟାର। ତ ସେମାନେ କେତେ 30 ରନ୍ରେ ଆମେ ସେମାନକେ ଅଲ୍ ଆଉଟ୍ ତ ନାଇଁ, ଓଭର ସମାପ୍ତ କରିଦେଇଛୁଁ। ବହୁତ ଖୁସ ଲାଗୁଛେ ୟାର। ମୁଇଁ ଭାବି ନାଇଁ ଥି ଯେ ଇ ଗ୍ରାଉଣ୍ଡରେ ଖେଲମି ବୋଲିକରି ମୋର୍ ଲାଇଫରେ, ସତେ ୟାର। ବହୁତ ଖୁସ ଲାଗୁଛେ ଖେଲି କରି। ଆଉ ମୁଇଁ ବି ବ୍ୟାଟିଂ କଲି, ହେଲେ ମୁଇଁ ଦେଖେଇ ନାଇଁ ପାରଲି, ସରି, ସେଥିର୍ ଲାଗି। ତ ମୁଇଁ 3 ବଲ୍ରେ 12 ରନ୍ କଲି, ଛକା ଗୋଟେ, ଚୌକା ଗୋଟେ ଆଉ ସିଙ୍ଗଲ୍ ଦୁଇଟା। ତ ବହୁତ ଖୁସ ଲାଗୁଛେ। ତ ଏବେ ଆର୍ ଗୋଟେ ଖେଲମୁ ବୋଲି ଭାବିଛୁଁ। ତ କାଣା ହଉଛେ କେନ୍ତା ଦେଖୁଛ। ତ ଆମର୍ ଷ୍ଟମ୍ପ ବି ଦେଖୁଛ, ଖତରା ଅଛେ ପୁରା। କାଁ କରବ? ଆର୍ ଗୋଟେ ମ୍ୟାଚ୍ ବି ଷ୍ଟାର୍ଟ ହେବା, ଟସ୍ ଜିତି ଯାଇଛୁ ପୁରା। ଲାଗି ରହ ପୁରା ଦେଖୁଛ। ତ ଇନ ପ୍ରାକ୍ଟିସ୍ ମାନେ ଚାଲସି, ଦେଖୁଛ, ସେ ନେଟ୍ ବାନ୍ଧିଛନ୍, ହେଲେ ନାଇଁ ଦିଶବା, ଟିକେ ଟିକେ ଦିଶୁଛି। ଲାଗି ରହ, ପୁରା ଫୁଲ୍ ଅପଡେଟ୍ ଦଉଛେ ଆପଣକେ। ଆର୍ ଗୋଟେ ମ୍ୟାଚ୍ ଖେଲୁଛେ, ସେନେ ବି ଦେଖାମି। चलो बोलो भाई, कुछ कुछ बोलो। ବଲ୍ ଖେଲ ନେ ପାର୍ଟନର, ତ ପୁରା ୱିକେଟ୍ ଖତରା ନେଲା ୟାର। ଆଜି ଫାର୍ଷ୍ଟ ଟାଇମ୍ ଭାଇ ମୁମ୍ବାଇ ଆସିକରି ଆମେ ଗୋଟେ ମ୍ୟାଚ୍ ୱିନ୍ କରି ମ୍ୟାଚ୍ ଜିତିଛୁ, ତ ବହୁତ ଖୁସି ଲାଗୁଛେ। ତ ଆମର କ୍ୟାପ୍ଟେନ୍ ଆଜ୍ଞା କିଛି କିଛି କହେବେ? ଆଜି ବହୁତ ମେହନତ କଲା ପରେ ଓଡ଼ିଶାନେ ଆମେ ପହଞ୍ଚିଲୁ ମୁମ୍ବାଇ, ଆର୍ ମୁମ୍ବାଇ ଆସିକରି ଆମେ ଗୋଟେ ମ୍ୟାଚ୍ ପୁରା ଏକଦମ ସୁପର ମ୍ୟାଚ୍ ଗୋଟେ ଜିତିଛୁ, ଯେନ୍ଟା କି 6 ଓଭର୍ ନେ 82 ରନ୍ ମାରିକରି। ବହୁତ ଖୁସି ଲାଗୁଛେ। ତ ଚାଲ, ଆର୍ ଗୋଟେ ମ୍ୟାଚ୍ରେ ଦେଖୁଛେ ଆପଣକେ, ଲାଗି ରହ ପୁରା। ଚାଲ। ତ ଆମର ଆର୍ ଗୋଟେ ମ୍ୟାଚ୍ ବି ଷ୍ଟାର୍ଟ ହେଇଗଲା। ଦୁର୍କୁଟା ମାର ହେଲା, ହର୍ ବଲ୍ରେ ଗୋଟେ ଗୋଟେ ଫୁଲ୍ ମାଇଣ୍ଡ ନା ପୁରା। ତ ଇ ମ୍ୟାଚ୍ରେ କାଣା ହେବା ସବୁ ବତଉଛେଁ ଆପଣକେ। ୱିକେଟ୍ କିପର ଭାଇ, कैसा लगा खेल के? बढ़िया ना? हाँ, चलो दिखाता हूँ, लगी रहो। नहीं, नहीं, हमारा उड़ीसा नहीं। ଓ ଭାଇ, ଏ କ୍ୟାଚ୍ଟା ମିସ୍ କରି ଦେଇଛନ୍। ଡବଲ ଦୌଡ଼ି ଦେଲେ। ଆର୍ ଗୋଟେ ଭାଇ। ଦେଖୁଛ, ବଲ୍ ବାଜଲା ମିସ୍ ନେ ପୁରା ଲେଗ୍ ଆଡ଼େ ଗଲା ବୋଲେ ରାସ୍ତା ପାହାର ନା। ଓ ଭାଇ, ଭାଇ। ଦେଖ, କେତେ ମୁସ୍କିଲ ନାଇଁ ୟାର, ଗାଡ଼ି ମଟରକେ ବାଜି ବି ଯିପାରେ ବଲ୍। ବହୁତ ବହୁତ ବଢ଼ିଆ, ଏନ୍ତା ଚାଲିଥାଉ। ବଲ୍ ଦେଖି ଦେଖି ହେଲା। ହେଟା ତ ଓଜନ କରୁଛେ ବର୍ଷା। ମାଲ କେନ୍ତା କାଟିଛେ ବୀର ଦା, କେନ୍ତା କାଟବି? ଏତ୍କି ଦିନ ବ୍ୟାଟ୍ ନାଇଁ ଧରିଥିଲି ଯେ ମତେ ଓଜନ ଓଜନ ଭଳିଆ ଲାଗଲା, ଇଏ କରୁଛି। ମୁଁ ଏଇଟା। अभी मजा आएगा ना भिड़ू। ଓକେ, ପାର୍ଟନର, ଷ୍ଟମ୍ପ ନେ ମାରସ। ରୋଖା ଏରେ। ଠିକ୍ ରେ ହଉଛନ୍ କି ନାଇଁ ପାରବାର୍ ଯେ। ଏ ପାର୍ଟନର। यार ना हो। ହଁ। ମାରଲା ହୋ ପାର୍ଟନର, ଆଏ ନା ଭାଗିଛେ। କେତେ ରନ୍ ହେଲା ହୋ ଅର୍ଗିତ? ଓହୋ। ଏନ୍ତା ଗୁଟେ ଆରାମ ସେ, ହଁ? ଆରାମ ସେ, ହଉ ତ, ଏନେ ସୁଟିଂ। ତ ଗାଇସ୍, ଦେଖିଥିବେ ପୁରା କେନ୍ତା ହାଇଲାଇଟ୍ ହେନ୍ତା ମାର ଚାଲିଥିଲା ପୁରା। ମୋର୍ ସଟ୍ ମାନେ ତ ଦେଖିଥିବେ, ବହୁତ ଖୁସ୍ ଲାଗଲା ୟାର ମାରିକରି। ତ ଆମରଟା ଏବେ 93 ରନ୍ କରିଛୁଁ ଆଉ 94 କଲେ ୱିନ୍ ହେବେ ୱେଷ୍ଟ ବେଙ୍ଗଲ ବାଲେ। ତ ଲାଗି ରହ ପୁରା, ବହୁତ ମଜା ଲାଗବା। ଆର୍ ଆମରଟା ଖାଲି ଏବେ ଫିଲ୍ଡିଂ କରବାର ଅଛି, ଫିଲ୍ଡିଂ। ମୋର୍ 50 ପୁରଲା କେନ୍ତା ହେ? ତମରଟା, ଇମାନଙ୍କଟା 50 ପୁରି ଥିବା ଆର୍ ମୋରଟା ବି ପୁରି ଥିବା, ଯାହା ଲାଗୁଛେ ଯେ। ଦୁଇ ଲୋକଟା ପୁରି ଥିଲେ 100 ହେଇଥିତା ନା ହୋ। नहीं, झूठ बोल रहा है। 40-40 ରନ୍ ହେଇଥିବା। ମୁଇଁ ସବକେ ଦେନି, ମୋରଟାକେ 40, ଆକ୍ଚୁଆଲି 30-30 ରନ୍ ତ ବୋଧେ ହେଇଥିବା। ମୋରଟାକେ ଉଡ଼ିଆ ଭାଙ୍ଗ ଉଡ଼େଇ ଦେଲେ ସବୁ ଜାନଲା। ବହୁତ ଖୁସି ଲାଗଲା। ଚାଲ ଲାଗି ରହ, ଆମେ ଫିଲ୍ଡିଂ କରୁଛୁ, ତାପରେ ଦେଖାମା। ବହୁତ ଲଙ୍ଗ ହେଇଗଲା ନା ଭିଡ଼ିଓ ବି। ଚାଲ। ତ ହେ ଗାଇସ୍, ତ ଫାଇନାଲି ଆର୍ ଗୋଟେ ମ୍ୟାଚ୍ ଜିତି ଗଲୁ ଏବେ, ତ ବହୁତ ଖୁସି ଲାଗୁଛେ। ତ ଆମର କ୍ୟାପ୍ଟେନ୍ ଆଜ୍ଞା କାଇଁ ଗଲେ? ନାଇଁ ପଲାଅ, ଇଆଡ଼େ ଆସ, ଜିତିଛୁ, କିଛି କିଛି କହ ହେଲେ ଭିଉଅର୍ସକେ। ଆର୍ କାଣା କହମା, ଦୁଇଟା ମ୍ୟାଚ୍ ତ ପୁରା ବିନ୍ଦାସ ନେ ଜିତି ଗଲୁ। ଆମର ବ୍ୟାଟ୍ସମ୍ୟାନ୍ ବି ଏକ ନମ୍ବର, ଆମର ଯେନ୍ ବ୍ଲକ୍ ମାଷ୍ଟର ପୁରା ଛକ୍କା ଚୌକା ଉପରେ ମାରି କରି ଆମକେ ଜିତେଇଛନ୍। अच्छा। ପହଲି ବାର ମୁମ୍ବାଇରେ ଖେଲିଛେଁ ଆରୁ ପହଲା ଟାଇମ୍ ଏକା ମାରିଛେଁ ବଲବାଟା। ହେଲେ ବି କେତେ ମୋଟା ତ ସାତ ଆଠଟା ଉପରେ ଛକା ମାରିଥିମି। ଚାલો, କିଛି କଥା ନାଇଁ, ଜିତିଛୁ ତ ଚଲବା। ତ ଦେଖ ଗାଇସ୍, ଇ ଫିଲ୍ଡ ନେ ପହଲି ବାର, ବହୁତ ଖୁସି ଲାଗୁଛେ ମତେ। ଆମର ଟିମ୍ ବାଲେ ବି ଇଆଡ଼େ ୱେଷ୍ଟ ବେଙ୍ଗଲ ବାଲେ ବି ଖୁସି ଅଛନ୍ ଜିତି କରି, ହାରି କରି। କିଛି କଥା ନାଇଁ, ମ୍ୟାଚ୍ରେ ତ ହାର ଜିତ୍ ସବୁବେଲେ ରହିସି ଏକା, କିଛି କଥା ହେନ୍ତା କିଛି ନାଇଁ ସେ। ଚଲବା। ଦେଖୁଛ, ସକାଲୁ କିଛି ନାଇଁ, ସକାଲୁ ବଡ଼ା ପାଉ ଦୁଇଟା ଖାଇଥିଲି, ଏତ୍କି ନା, ପୁରା ଭୁକେ। କାଁ କରବ, ଖେଲ୍ର ଜୋସ୍, ବହୁତ ଖୁସି ଲାଗୁଛେ। ଚାଲ ତ ଆର୍ ଦେଖୁଛେ କିଛି କିଛି, ଲାଗି ରହ ପୁରା। भैया, खेल के कैसा लगा? प्यारी समझ गई। बहुत अच्छा लगा ना? पहली बार या तुम्हारा दूसरा बार ये? क्या? इसमें? नहीं, इधर पहली बार है, लेकिन गाँव में तो गाँव में तो रहता है खेल में। तो इसमें ये ग्राउंड में पहली बार ना? ग्राउंड में पहली बार है। मुझे पहले बार सब, हाँ। हम लोग का भी इधर क्या प्रैक्टिस होगा? गाँव में प्रैक्टिस का मैच तो होता रहता है हर बार। प्लास्टिक के बॉल खेलते हैं। ये है कि हम प्लास्टिक का बॉल खेलते हैं। प्लास्टिक का बॉल खेलते हो? अच्छा, हमको सिखा। लाल बॉल खेल रहे हैं ना, इससे खेल रहे हैं। नेक्स्ट टाइम और खेलेंगे भाई। मजा आया खेल के। टाइम पास भी हुआ, मजा आया बहुत। मजा आया बहुत। ग्रुप पे तो बता देंगे अगर खेलेंगे तो कल। टाइम पास। हाँ, मजा आता, रूम में घुस के खाओ। ब्लॉग, हाँ। सब्सक्राइब मारना भाई यूट्यूब में। हाँ? कितना सब्सक्राइब हुआ ऑलरेडी? अभी स्टार्ट किया हूँ भाई, तो थोड़ा शुरू में थोड़ा सो ऐसा होता है। लिंक दे देना सब्सक्राइब। हाँ। इधर भी कितना हो जाएगा सब्सक्राइब? अगर सब सब्सक्राइब मारते तो अच्छा होता। हाँ, मार देंगे, इसमें क्या है? कितना है बोले तो बताओ। इसमें पैसे जाता नहीं। 100 या 105 ऐसा सब्सक्राइब है मेरा। अभी अभी स्टार्ट किया हूँ ना, इसीलिए। ପାଟି ହେଇଗଲା ନା? ଚାଲ, କିଛି କଥା ନାଇଁ, ହାର ଜିତ୍ ତ ସବୁନେ ରହିସି ଏକା। ବହୁତ ଖୁସି ଲାଗଲା। ତ ଆମର୍ ଓପନର୍ ଆଜ୍ଞା ବି ଦେଖୁଛ ପୁରା, ଇ ମାନେ ବମ୍ବେ, ମୁମ୍ବାଇ ସେଣ୍ଟ୍ରାଲରୁ ଆସିଥିଲେ। ଆମେ ଆମର୍ ସାଙ୍ଗ ନାଇଁ ହୋ ଆଗରୁ, ହେଲେ କାଁ କର ଭେଟ୍ ଭୁଟା ନାଇଁ ପଡ଼ିଥେ। ତ ଇନୁ ଭେଟ୍ ପଡ଼ଲୁ, ବହୁତ ଖୁସି ଲାଗଲା। ତ ଛକା ଚଉକା ବି ମାରୁଥିଲେ ଏନ୍ତା ୟାର, ନାଇଁ କହନା। ତ ବହୁତ ଖୁସି ଲାଗୁଛେ। ଇଟା ତାଙ୍କର ନାଁ ହଉଛେ ହେମନ୍ତ। ତ ବହୁତ ଦିନ ପରେ ଭେଟଘାଟ, ବହୁତ ଖୁସି ଲାଗୁଛେ। ଆଗ ଗୋଟେ ଜାଗାରେ ରହୁଥିଲୁ ଆଉ ଏବେ ଅଲଗା ଅଲଗା ହେଇଯାଇଛୁଁ ଆରୁ। ତ କିଛି କଥା ନାଇଁ, ଇନୁ ଏକା ଭେଟ ପଡ଼ଲୁ, ବହୁତ ଖୁସି ଲାଗଲା। ତ କିଛି କିଛି କହ ନା ୟା। ତମକେ ଭେଟି କରି ଭଲ୍ ଲାଗଲା। ହଁ। ସବୁ ଆମର୍ ଗାଁର ପିଲାମାନେ, ସାଙ୍ଗସାଥି ମାନେ ବି ଥିଲେ, ଆଗଲୁନୁ ବି ରହୁଥିନୁ ସେ ଜାଗାନେ, ଏବେ ଭେଟି କରି ବହୁତ ଖୁସି ଲାଗଲା। ଆର୍ ଗୋଟେ ଜାଗାରେ ମିଶଲେ କେତେ ଖୁସି ଲାଗ୍ସି, ଏଟା ବାକି ବହୁତ ଖୁସି ଲାଗ୍ସି ୟାର। ବହୁତ ଖୁସିରେ ଅଛନ୍, ମାନେ ସବୁବେଲେ ସ୍ମାଇଲ୍ ପୁରା, କାଣା ବି କହେମି। ତ ଚାଲ, ଏବେ ତ ନାଇଁ ଖେଲୁ ନା, ଘରକେ ପଲାମା। ତ ଲାଗି ରହ, ମୁଇଁ ଘରକେ ଯିବାରଟା ତ ନାଇଁ ଦେଖେଇ ପାରେ, ଘରକେ ୟାର ବୋଇଲେ ଯେନେ ରହିସୁଁ ହେନେ ଯିବାରଟା ଦେଖେଇ ନାଇଁ ପାରେ, ଲେକିନ୍ ଇନୁ ଏକା ଏଣ୍ଡ କରବାର୍ ଲାଗି ଚାହେମି ତ।